ମତେ କେଁ ଯେ ଗଛ୍‌କେ ଚଢ଼ବାର୍‌କେ ପଡ଼ଲା, ଆରୁ ମୁଇଁ ଗଛ୍‌କେ ଚଢ଼ିକରି କାଣା କରମି? ହେଲୋ, ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୁହାର। ତମକୁ ଜୁହାର, ଆମକୁ ଜୁହାର, ସବକୁ ଜୁହାର। ତ ସକାଲୁ ସକାଲୁ ଦାଦା ଆର୍ ମୁଇଁ ବାହାରି ପଡ଼ିଛୁଁ ଗୁଲିଜାମ୍ ଖେଇ ଯିବାର୍ ଲାଗି। ତ ଗୁଲିଜାମ୍ ବୋଲେ ତ ଜାନୁଥିବ, ତୁମର୍ ନ କାଣା କହେସ ଯେ କମେଣ୍ଟ କରବ, ଆମର୍ ନ ଗୁଲିଜାମ୍ ଏକା କହେସୁଁ। ତ ଦାଦା ମୁଇଁ ବି ବାହାରି ଦେଲୁ, କମ୍ ସେ କମ୍ 2 କିଲୋମିଟର ଅଛି ଆମର୍ ଘର୍। ଆମେ ଯାଉଛୁଁ ଏବେ ବନପଡ଼ା ତକ ପହଞ୍ଚି ଆସିଲୁ ନା। ତ ଇନୁ ଅଛେ କଚା ରାସ୍ତା, ତ ଦେଖୁଥିବ ଆମେ ଯାଉଛୁଁ। ଇନୁ ହାଇ ସ୍କୁଲ ଅଛେ ଆମର୍ ଗାଁର୍, ହାଇ ସ୍କୁଲରେ ମୁଇଁ ପଢ଼ୁଥିଲି। ଇ ହାଇ ସ୍କୁଲ ପାଖରେ ଏକା ସେ ଗଛ୍ ଅଛେ। ତ ପଢ଼ୁଥିଲା ବେଲେ ଆମେ ଇ ଗଛ୍‌କେ ଖାଇ ଆସୁଥିଲୁ। ତ ଏବେ ପହଞ୍ଚି ଆସିଲୁ ନା, ସେଟା ଦିଶୁଛେ ଏକା ଜାମ୍ ଗଛ୍। ତ ଦେଖୁଥିବ ଆମେ ପହଞ୍ଚି ଆସିଲୁ ଜାମ୍ ଗଛ୍। ତ ଏବେ ମତେ ଜାମ୍ ଗଛ୍‌କେ ଚଢ଼ବାର୍‌କେ ପଡ଼୍ସି, କାଏଁ ଯେ କି ତଲେ ନାଇଁ ପଡ଼ବାର୍ ଗୁଟେ ବି। ପାଖେ ପାଖେ ଜାମ୍ ବି ଏକା ଗୁଟେ ବି ନାଇଁ ନା, ବହୁତ ଦୂରେ ଅଛେ। ତ ପୁରା ଉପରକେ ବହୁତ ଡେଙ୍ଗେ ଚଢ଼ବାର୍‌କେ ପଡ଼୍ସି। ଚଢ଼ି ସାରଲା ପରେ ପୁରାପୁରି ଗଛ୍ କେନ୍ତା ଧୁନକି ଦେସି ଯେ ଦେଖୁଥିବ। ଦେଖ, ପୁରା ଧୁନକି ଦଉଛେ ଗଛ୍‌କେ, ଧୁନକି ଧୁନକା ଦେଇକରି ତଲକେ ଉତରିକିନା ବେଟି ବୁଟାକିନା ଘରକେ ପଲେଇ ଆସ୍ଲୁ। ଘରକେ ପଲେଇ ଆସ୍ଲା ପରେ ନୁନ୍ ମିର୍ଚା ବାହାର କଲି। ନୁନ୍ ମିର୍ଚା ବାହାର କରିକିନା କର୍ମା ଗୁଟେ ବି ଆନ୍ଲି। କର୍ମା ଗୁଟେ ଆନିକରି ସବୁ ନୁନ୍ ମିର୍ଚାକେ ଡାଲି ଦେଲି ସବୁ। ତାପରେ ଠିକ୍ ଟାଇମ୍‌ରେ ଘାଟୁଥିଲି ଆଉ ଶିବା ପଲେଇ ଆସ୍ଲା। ଶିବା ବି ମୁଇଁ ବି ଖାଇମି ବୋଲଛେ, ସବୁକେ ଖାଇଦେମି ନା ବୋଲଛେ, ନି ଦେନା ବୋଲଛେ। ଆର୍ କର୍ମାକେ ପୁରା ଧରି ପକେଇଛେ, ଦେଖୁଥିବ। ପୁରା ଧରି ଦେଇଛେ, ସବୁ ଖାଇଦେମି ନା କହୁଛେ। ଏ ଶିବା। ତାପରେ ତାର ଶୁନ କାଣା କହୁଛେ ଯେ। କେତେ ସବୁ ଖାଇବୁ? ଏକଲା ଖାଇଦେବୁ? ଆର୍ ମୁଇଁ? କେନ୍ତା ଲାଗୁଛି? ଶିବାର ଆକ୍ସନ୍ ଦେଖ, ଯେନ୍ଟା ଭଲ୍ ଲାଗଲା ବେଲେ ତାର୍ ହାତରେ ହେନ୍ତା ବତାସି, ଯଦି ଭଲ୍ ନି ଲାଗଲା ଭଲ୍ ନି ଲାଗବାର୍ କହେସି, ଆର୍ ଭଲ୍ ଲାଗଲା ତାର୍ ହାତ୍ କେନ୍ତା ଆକ୍ସନ୍ କରସି।